ଗୁଡ୍ ଆଫ୍ଟରନୁନ୍ ଫ୍ରେଣ୍ଡ, ଜୟ ଜଗନ୍ନାଥ, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେ ଆପଣମାନେ ବହୁତ ଭଲରେ ଥିବେ। ମୁଇଁ ଦୀପ୍ତି, ସମ୍ବଲପୁରୀ ଡେର ପାର୍ଟ 2 ଭିଡ଼ିଓରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ ଜଣାଉଛେଁ। ପାର୍ଟ 1 ଭିଡ଼ିଓରେ ଆପଣମାନେ ଚାଉଲ ବରା ଆଉ ମାଛ ବେସରର ରେସିପି ଦେଖିଥିଲେ। ଆଜି 1:30 ବଜେ ମୋର୍ ଜଣେ କଷ୍ଟମର ମତେ ଅର୍ଡ଼ର କରିଥିଲେ 15ଟା ଚିକେନ୍ ବିରିୟାନୀ। ତ ତାଙ୍କର୍ ଅର୍ଡ଼ର ପୂରା କରବାର୍ ଲାଗି ମୁଇଁ 2 ବଜୁ ଲାଗିଗଲି ମୋର୍ କାମରେ। ତାଙ୍କୁ 5 ବଜେ ତକ୍ ତାଙ୍କର୍ ବିରିୟାନୀର ପାର୍ସଲ୍ ଦରକାର ଥିଲା। ତ ମୁଇଁ ଇଟା ଏବେକା ଅଣ୍ଡା ବଏଲ୍ କରୁଛେଁ। ମୁଇଁ ଏନୁ ଚିକେନ୍‌କେ ସଫା କରି ଧୁଇ ଦେଇକରି ସେଥିରେ ଯାହା ଯାହା ମସଲା ଦରକାର ସବୁ ପକେଇଦେମି। ମୋର୍ ନିଜର୍ କ୍ଲାଉଡ୍ କିଚେନ୍ ଅଛେ। ମୁଇଁ ଭେଜ୍ ହଉ କି ନନ୍ ଭେଜ୍ ଆଇଟମ୍ ଯାହା ବି ଯିଏ ଅର୍ଡ଼ର କରୁନ୍, ମୁଇଁ ପାର୍ସଲ୍ କରସିଁ। ହୋମ୍ ଡେଲିଭରିରେ ବି ଆଭେଲେବୁଲ୍ ଅଛେ। ହୋମ୍ ଡେଲିଭରିରେ ଜାଗା ଦେଖିକିରି ଚାର୍ଜେସ୍ ପଡ଼୍ସି। ଖାଲି ବିରିୟାନୀ ବୋଲି ନାଇଁ, ମୁଇଁ ବାକି ସବୁ ଆଇଟମ୍ ବି, ଭେଜ୍ ହଉ କି ନନ୍ ଭେଜ୍ ହଉ, ମୁଇଁ ସବୁ ଆଇଟମ୍ ଅର୍ଡ଼ର ନେସି ଆଉ ହୋମ୍ ଡେଲିଭରି ଦେସି। ମୋର୍ କିଛି ହୋଟେଲ୍ କି ରେଷ୍ଟୁରାଣ୍ଟ ନାଇଁନ। ମୁଇଁ ଯାହା ବି କରସି, ମୋର୍ ଘରେ ହିଁ କରସି। ମୁଇଁ ସବୁବେଲେ ଆଡ଼ଭାନ୍ସ ଅର୍ଡ଼ର ନେଇକରି ହିଁ କାମ୍ କରସି। ଚିକେନ୍‌ରେ ମସଲା ଗୁଲେଇକି ମେରିନେଟ୍ କରିକି ତାକେ ରଖିଦେଲି। ଏବେକା ମୁଇଁ ଏନୁ ପିଆଜ ଭାଜି ନଉଛେଁ। ପିଆଜ ଭାଜବାର୍ ସାଙ୍ଗେ ସାଙ୍ଗେ ସାଲନ୍ ୟା ତ ତରି, ଯାହା ବି କହିପାରବେ, ତାର୍ ପ୍ରିପାରେସନ୍ ବି ସାଇଡ଼୍‌ରେ ଚାଲିଛେ। ଦୁଇଟା ଗ୍ୟାସ୍‌ରେ ନାଇଁ କଲେ ନାଇଁ ହୁଏ ଟାଇମ୍‌ରେ। 2 ଅଲରେଡ଼ି ବାଜି ସାରିଥିଲାନ, ଆଉ ମତେ 4:30, 4:45 ତକ୍ ଡେଲିଭରି ଦେବାର୍ ଥିଲା। ତ ଏପଟେ ଗୁଟେ ପଟେ ପିଆଜ ଭାଜୁଛେଁ, ଗୁଟେ ପଟେ ମୁଇଁ ତରିର ପ୍ରିପାରେସନ୍ କରୁଛେଁ। ପିଆଜ୍ ଛନା ହେଇଗଲା। ଏବେକା ମୁଇଁ ଭାତ୍ ଲାଗି ପାଏନ୍ ବସେଇ ଦେଇଛେଁ। ପାଏନ୍ ଥି ମୁଇଁ ଯାହା ଯାହା ପକାବାର୍ କଥା ପକେଇଦେମି। ଚାଉଲ୍‌କେ ବି ମୁଇଁ ଘଣ୍ଟେ ଆଗରୁ ବୁତରେଇ ଦେଇଛେଁ। ତରି ଆମର୍ ହେଇଗଲା, ଏବେକା ମୁଇଁ ବିରିୟାନୀ ବନାମି। ମୁଇଁ ଯେନ୍ ତେଲ୍‌ରେ ପିଆଜ୍ ଛାନିଥିଲି, ସେଇ ତେଲ୍‌କେ ହିଁ ଏନୁ ୟୁଜ୍ କରୁଛେଁ। ଚିକେନ୍ ଏନୁ ମୋର୍ 50% କୁକ୍ ହେଇଗଲାନ। ଆଉ 15-20 ମିନିଟ୍ ତାକେ ସିଝବାକେ ଦମା। ପାଏନ୍ ଏନୁ ଫୁଟିଗଲାନ, ଯେନ୍ ଘଣ୍ଟେ ଆଗରୁ ଚାଉଲ୍ ବତୁରେଇକି ରଖିଥିଲି, ତାକେ ଏନୁ ପକେଇଦମା। ଚାଉଲ୍‌କେ ଏନୁ ଆମକୁ 80% କୁକ୍ କରବାର୍ ଅଛେ, ବେଶୀ ନାଇଁ। ଭାତ୍ ମୋର୍ ହେଇଗଲାନ, ତାକେ ମୁଇଁ କାଢ଼ିକିରି ଗୁଟେ ଖୁଲା ଜାଗାରେ ରଖିଦେମି। ଇନୁ କରି ଆଉ ରାଇତାର ପ୍ୟାକିଂ ଚାଲିଛେ। ମୁଇଁ ତ ନାଇଁ କରବାର୍, ମୋର୍ ହଜବେଣ୍ଡ ଆଉ ମୋର୍ ଦିଅର ପ୍ୟାକିଂ କରୁଛନ୍। ଆଜି ଅଛନ୍ ଘରେ ତ ହେଲ୍ପ କରୁଛନ୍ ମୋର୍। ଚିକେନ୍ ଏନୁ ହେଇଗଲାନ, ଏବେକା ଆମେ ଲେୟାରିଂ କରିକି ବିରିୟାନୀକେ ଦମ୍ ଦମା। ମୁଇଁ ଅଧା ଚିକେନ୍ ଗୁଟେ ଜାଗାରେ କାଢ଼ି ନଉଛେଁ। ଯେନ୍ ଚାଉଲକେ ମୁଇଁ ପହେଲା ବାହାର କରିଥିଲି, ସେ ଚାଉଲକେ ମୁଇଁ ପହେଲା ଦେମି ବିରିୟାନୀର ଲେୟାରିଂରେ। ସେକେଣ୍ଡ ଲେୟାରିଂରେ ଇତାର୍ ପରେ ଯେନ୍ ଚାଉଲଟା କାଢ଼ିଥିଲି, ସେ ଚାଉଲକେ ଦେମି। ପହେଲା ଯେନ୍ ଚାଉଲଟା ଆମେ କାଢ଼ିଥିସୁଁ, ସେଟା 70% କୁକ୍ ହେଇଥିସି। ସେକେଣ୍ଡ ଲେୟାର ଯେତେବେଳେ ଆମେ ଚାଉଲର ବାହାର କରସୁଁ, ସେ ଗରମରେ ଆହୁରି 10% ସେ ଭିତରେ ବଏଲ୍ ହେଇଯାଏସି। ହେଥିଲାଗି ସେ ଚାଉଲକେ କେବେ ବି ତଲେ ନାଇଁ ଦେବେ, ତ ଆପଣଙ୍କର ଚାଉଲ ବହୁତ ସିଝିଯିବା, ଯେନ୍ଟା କି ବିରିୟାନୀ କମ୍ ଆଉ ଖିଚଡ଼ି ବେଶୀ ଲାଗ୍ବା। ସବୁବେଲେ ଯେନ୍ ଚାଉଲକେ ପହେଲା କାଢ଼ିଥିବେ, ସେ ଚାଉଲକେ ପହେଲା ଲେୟାରିଂରେ ଦେବେ। ମୋର୍ ବିରିୟାନୀର ଲେୟାରିଂ ହେଇଗଲା। ଦେଖୁନ୍, ମୁଇଁ ଏବେ ତାକେ 15ରୁ 20 ମିନିଟ୍ ତକ୍ ସ୍ଲୋ ଫ୍ଲେମ୍ରେ ଦମ୍ ଦେଇଦେମି। ଦମ୍ ଦେଲା ପରେ ସାଙ୍ଗେ ସାଙ୍ଗେ ମୁଇଁ ବିରିୟାନୀ ନାଇଁ ଖୁଲେ, 15ରୁ 20 ମିନିଟ୍ ତକ୍ ତାକେ ରେଷ୍ଟରେ ରଖମି, ତାର୍ ପରେ ମୁଇଁ ତାକେ ପ୍ୟାକିଂ କରମି। ଆପଣମାନେ ଯେବେ ବି ବିରିୟାନୀ ବନାବେ, ନନଭେଜ୍ ବିରିୟାନୀ ହଉ କି ଭେଜ୍ ବିରିୟାନୀ ହଉ, କେଭେ ବି ଦମ୍ ଦେଲା ପରେ ସାଙ୍ଗେ ସାଙ୍ଗେ ବିରିୟାନୀକେ ନାଇଁ ଖୋଲବେ। ତାକେ ଅଧା ଘଣ୍ଟା ମିନିମମ୍, ଯଦି ଆପଣଙ୍କ ପାଖେ ଟାଇମ୍ ନାଇନ, 15-20 ମିନିଟ୍ ବି ହଉ, ତାକେ ରେଷ୍ଟ ଛାଡ଼ିଦେବେ। ଇଟା ଗୁଟେ ବିରିୟାନୀର ବହୁତ ଇମ୍ପୋର୍ଟାଣ୍ଟ ପାର୍ଟ ଆଏ। ଯଦି ଆପଣ ତାକେ ସାଙ୍ଗେ ସାଙ୍ଗେ କାଢ଼ିକିରି ସର୍ଭ କରବେ, ବିରିୟାନୀରେ ସେ ଟେଷ୍ଟ କେଭେ ବି ନାଇଁ ଆସେ। ଆଶା କରୁଛେ ଫ୍ରେଣ୍ଡ, ମୋର୍ ଇ ଛୋଟ ଟିପ୍ସ ଆପଣମାନଙ୍କର କାମରେ ଆସବା। 15-20 ମିନିଟ୍ ପରେ ମୁଇଁ ମୋର୍ ବିରିୟାନୀ ପ୍ୟାକିଂ କରିଦେଲି ଆଉ ଟାଇମଲି ତାଙ୍କୁ ପହଞ୍ଚେଇ ବି ଦେଲି। ସେ ବିରିୟାନୀ ଖାଇକିରି ମତେ ମେସେଜ ବି କରିଥିଲେ ଯେ ଦିଦି, ବିରିୟାନୀ ବହୁତ ବଢ଼ିଆ ହେଇଥିଲା, ନେକ୍ସଟ ଯେବେ ବି ଦରକାର ହେବା ମୁଇଁ ଆପଣଙ୍କୁ ଅର୍ଡର କରମି ବୋଲି। କଷ୍ଟମର ମାନଙ୍କର ଇ ଦୁଇ ପଦ କଥା ଶୁନିକିରି ମୁଇଁ ଦିନ ଭର ଯେନ୍ ପରିଶ୍ରମ କରିଥିସି, ତାର୍ ଫଲ୍ ମତେ ମିଲିଗଲା ବାଗିର୍ ମତେ ଲାଗ୍ସି। ଦିନ ଭରର କାମ ସରଲା ପରେ ଆମେ ସନ୍ଧ୍ୟାରେ ଆମର୍ ଫ୍ୟାମିଲି ଯାଇଥିଲୁ ବୁଲି। ଆମ ଘର ପାଖେ ସମ୍ବଲପୁରୀ ଡେର ପ୍ରୋଗ୍ରାମ ହଉଥିଲା, ସେନ୍କେ ଯାଇଥିଲୁ ଦେଖି। ବୁଲି ବୁଲାକି ରାତି ଘରକେ ଫେରଲା ବେଲକେ ରାତିର୍ 10, 10:30 ବାଜିଗଲା। ଆଜି ଦିନଟା ବହୁତ ଭଲରେ କଟଲା। ମୁଇଁ ଆଜି ଦିନ ଯାକ ଯେନ୍ ଯେନ୍ ଆଡ଼େ ବି ଗଲି, ଯାହା ବି କଲି, ଆପଣମାନଙ୍କ ସାଙ୍ଗେ ସେୟାର କରିଛେଁ। ଆଶା କରୁଛେଁ ମୋର୍ ଭିଡ଼ିଓଟା ଆପଣମାନଙ୍କୁ ବହୁତ ଭଲ ଲାଗିଥିବା। ଯଦି ମୋର୍ ଭିଡ଼ିଓ ଭଲ ଲାଗିଥିବା, ଲାଇକ୍, କମେଣ୍ଟ, ସେୟାର କରବେ, ମୋର୍ ଚ୍ୟାନେଲକେ ସବସ୍କ୍ରାଇବ୍ କରବେ। ଯଦି ଆପଣମାନଙ୍କୁ ବି କିଛି ଅର୍ଡ଼ର ଦବାର ଥିବା, ବିରିୟାନୀ ହଉ କି କିଛି ବି ଆଇଟମ୍, ମୁଇଁ ଡିସ୍କ୍ରିପ୍ସନ୍ ବକ୍ସରେ ମୋର୍ ନମ୍ବର ମେନସନ୍ କରିଦେଇଥିମି, ସେଥିରେ ଆପଣ କଣ୍ଟାକ୍ଟ କରବେ। ରହୁଛେ, ଫେର୍ ଗୁଟେ ନୂଆ ଭିଡ଼ିଓରେ ଦେଖା ହେମା। Bye bye, good night. ତୁମ୍ହେ